ଯେ ବଶିଷ୍ଠ ଋଷି ଘୋଷେନ ମାଇକିଲା କାଁ ହେଲା ଯେ ବିହା ହେଇଥିଲେ? କାଁ ହେଲା ଯେ ବିହା ହେଲା? ହେଟା ତ ତାକର ବଂଶରେ ଉତରି ଆସିଛେ। ସଖା, ତୋର ତାର ଆଗରୁ ବି କିଏ କିଏ ବିହା ହେଇଛନ୍? ତୋର ଅଜା ଯେନ୍ କାମ କରିଥିବା, ହଁ, ତୋର ବାପା ନିଶ୍ଚୟ କରବା। ଆର୍ ତୋର ବାପା ଯେନ୍ କାମ କରିଥିବା, ତୁଇ ନିଶ୍ଚୟ ଉତରାବୁ। କିଏ ଜାନେ ବୁଆ, ହେଟା ମୁଇଁ କାଁ ଜାନେ? ଯାହାକେ ଶ୍ରେଷ୍ଠ ବ୍ରାହ୍ମଣ ବୋଲି ଭାବୁଛୁ, ହଁ, ହଁ, ଯିଏ କି ବ୍ରହ୍ମା ସୃଷ୍ଟିକର୍ତ୍ତା। ହଁ, ହଁ। ସେ ବ୍ରହ୍ମା ଦିନେ କେନ୍ତା କରିଥିଲେ? କେନ୍ତା କଲେ? ଆରେ ସୁଧର୍ମା ସବାର ବ୍ରହ୍ମା ଉର୍ବଶୀକୁ ହରିଲେ। ସଖା। ହଁ ବିଲା। ସୁଧର୍ମା ସଭାରେ ଯେତେବେଳେ ତାଙ୍କର ନ୍ୟାୟ ଚାଲିଛେ, ହଁ, ହଁ। ଉର୍ବଶୀ ଯେତେବେଳେ ନୃତ୍ୟ କରୁଛେ, ବ୍ରହ୍ମା ସହି ନି ପାରିଲେ। ବେଶ, ବେଶ। ଆର୍ ସେ ତାଇ କେନ୍ତା କଲେ? ଆରେ ବଳାତ୍କାରେ ଉର୍ବଶୀକୁ ବ୍ରହ୍ମା ହରଣ କରିଲେ। ଆର୍ ବ୍ରହ୍ମାଙ୍କର ଔରସୁ ବଶିଷ୍ଠ ଋଷି ଜନ୍ମ ହେଲେ। ସୁଧର୍ମା ସଭାରେ ଉର୍ବଶୀକେ ଯେତେବେଳେ ହରଣ କରିଦେଲେ ବ୍ରହ୍ମା, ହଁ, ହଁ, ହଁ। କିଏ ଜନ୍ମ ହେଲା? ବଶିଷ୍ଠ ଋଷି। ବଶିଷ୍ଠ ଋଷି। ଯେତେବେଳେ ବଶିଷ୍ଠ ଋଷି ଜନ୍ମ ହେଲା, क्या बात? ଇ ରାଜ୍ୟରେ ଅପାଳକ ହେଲା, ହଁ, ହଁ। ଯେ କାହାରି ଘରେ ଅନ୍ନ କି ଧାନ ମୁଠେ ନି ଥାଇ। ନାଇଁ ଥାଇ। କେନେ ଥିଲା? କେନେ? ବାବୁରେ, ଅମ୍ବିକା ଚାଣ୍ଡାଲର ଘରେ ଆର ଅରୁନ୍ଧତୀ ନାମ। ଛାଡ଼ି ଦେ। ସଖା, ଅମ୍ବିକା ଚାଣ୍ଡାଲର ଝିଅ ଅରୁନ୍ଧତୀ ତାର ନାଁ। ବେଶ, ବେଶ। ଆରେ ତାହାର ଘରରେ ବାବୁରେ, ଆରେ ଥିଲା କୋ ଯେ ଅନ୍ନ। ସଖା, ହଁ। ଯେତେବେଳେ ରାଜ୍ୟରେ ଅପାଳକ ହେଲା, ବେଶ, ବେଶ। ସେ ଅରୁନ୍ଧତୀ ଚାଣ୍ଡାଲର ଝିଅକେ ଯିଏ ବିହା ହେବା, ହଁ। ସେ ଧନ ସେ ପାଏବା। ସେ ଧନ ସମ୍ପତ୍ତି ସବୁ ପାଏବା ବଏଲା। ଆର୍ ସେ ସଂସାରରେ ବାଟବା। ହଁ, ହଁ। ନାରଦକେ କହେଲେ ବ୍ରହ୍ମାରେ ପୁଅ, ହଁ। ତୁଇ ବିହା ହେଇ ଦେ ଘୋଷେନ ମାଇକିନାକେ, ସବୁ ଧାନ ଧରି ଆମର ରାଜ୍ୟରେ ବାଣ୍ଟି ଦେମା। ହଁ, ହଁ। ନାରଦ ମୁଇଁ ନାଇଁ ବଏଲା। ବେଶ, ବେଶ। ସେ ବରପଣ ମୋର ନାଇଁ ହଉ ପଛେ, ହଁ। ଘୋଷେନ ମାଇକେ ନି ବିହା ହେବା। ନାଇଁ ବିହା ହେବା ବଏଲା। ତେଣୁ କରି ବଶିଷ୍ଠ ଋଷିକେ କହେଲେ, ହଁ। ବ୍ରହ୍ମା ଉର୍ବଶୀକେ ଯେତେବେଳେ ହରଣ କରିଛନ୍, ବେଶ। ତାର ପୁତ୍ର ବଶିଷ୍ଠ ଋଷି। ହଁ, ହଁ। ଯାର ଜାତକା ସନ୍ତାନ। ବେଶ, ବେଶ। ସଖା, ହଁ। ଆରେ ତେଣୁ କରି ସେ ବଶିଷ୍ଠ ଅରୁନ୍ଧତୀକି ବାହେଲେ। ଆରେ ତାର ଔରସୁ ସତୀ ମୁନିରେ ଆରେ ପରାଶର ହେଲେ। ସଖା, ସେ ବଶିଷ୍ଠ ଯେତେବେଳେ ଘୋଷେନ ମାଇକିନାକେ ବିହା ହେଇଛନ୍, ହଁ, ହଁ। ଯାର ଜାତକା। ବେଶ, ବେଶ। ତାର ଗର୍ଭରୁ ଜନ୍ମ ହେଇଛନ୍ ପରାଶର ଆର୍ ଶକ୍ତି ମୁନି। ବେଶ, ବେଶ। ତେଣୁକରି ପରାଶର କେନ୍ତା କଲେ? କେନ୍ତା କଲେ? ଆରେ କୈବର୍ତ୍ତ ଝିଅକୁ ବାବୁରେ, ଆରେ ଯମୁନା ନଦୀର। କାହାର ଝିକେ? ବ୍ରହ୍ମାଙ୍କର ପୁଅ ବଶିଷ୍ଠ। ହଁ। ବଶିଷ୍ଠ ଜନ୍ମ ହେଲେ, ବଶିଷ୍ଠ ବିହା ହେଲେ ଘୋଷେନ ମାଇକିନା ଘୋଷେନ, ଅରୁନ୍ଧତୀକେ। ତାର ଗର୍ଭରୁ ଜନ୍ମ ହେଲେ ପରାଶର ଆର୍ ଶକ୍ତି ମୁନି। ବେଶ, ବେଶ। ସେ ପରାଶର କେନ୍ତା କଲେ? ଯାର ଜାତକା ସନ୍ତାନ। ହଁ, ହଁ, ହଁ। କେନ୍ତା କରିଛନ୍ ଜାନିଛୁ? କେନ୍ତା କରିଛନ୍? ଆରେ କୈବର୍ତ୍ତ ଝିଅକୁ ବାବୁରେ, ଆରେ ଯମୁନା ନଦୀର। ଆରେ ହରଣ କରିଲେ ଦେଖ, ମାୟା କରିଣ ସତ୍ୟର। ବ୍ୟାସ ଦେବ ଜନ୍ମ ହେଲେ। ବ୍ୟାସ ଦେବ। କେନ୍ତା ଉତରଉଛନ୍ ତାକର ପନ୍ ପୁରୁଷା ଟିକେ ଦେଖିଦେ। ହଁ। ବ୍ରହ୍ମା ଉର୍ବଶୀକେ ହରଣ କଲେ। ହଁ, ହଁ। ବଶିଷ୍ଠ ଜନ୍ମ ହେଲେ। ହଁ। ବଶିଷ୍ଠ ଅରୁନ୍ଧତୀକେ ହରଣ କଲେ। ହଁ। ଘସେନ ବାଇକଣାକେ। ହଁ। ପରାଶର ଶକ୍ତି ମୁନି ଜନ୍ମ ହେଲେ। ବେଶ, ବେଶ। ସେ ପରାଶର କୈବର୍ତ୍ତ ଝିଅକେ ଯମୁନାରେ ହରଣ କଲେ। କୈବର୍ତ୍ତ ବୋଲେ କେଉଁ ଟୁକେଲ ଗୁଟେ କେ? କେଉଁଟି ରେ ବେଟା? ହଁ, ହେଲା ଯେ। ବ୍ୟାସ ଦେବ ଜନ୍ମ ହେଲେ। ହଁ। ସେ ବ୍ୟାସ ଦେବ କେନ୍ତା କରିଛନ୍? କେନ୍ତା କରିଛନ୍? ଆରେ ବ୍ୟାସ ଦେବ ମହାଜ୍ଞାନୀ ରେ ବାବୁ, ମହାପାପ କଲେ। ବ୍ୟାସ ଦେବ ମହାପାପ କରି କଲେ। ହଁ। କାଁ ପାପ କଲା? କେବେ ବର୍ତ୍ତି ନାଇଁ ପାରଲେ। କେନ୍ତା କରି ପାପ କଲା? କେନ୍ତା କରି ପାପ କଲେ? ହଁ। ଆରେ ନିଜର ଭାଇର ବହୁକେ ରେ, ଆରେ ହରଣ କରିଲେ, ନିଜର ଭାଇ ବହୁକେ ହରଣ କଲେ। ଇଟା ତୁଇ ନାଇଁ ହେଲା କଥା କହୁଛୁ। ମହାଭାରତ ଦେଖୁ ସଖା। ବୋଇଲେ ସେନୁ କିଏ କିଏ ଜନ୍ମ ହେଲେ? ଆରେ ପଣ୍ଡୁ ଧୃଷ୍ଟରାଷ୍ଟ୍ର ବାବୁରେ, ଆରେ ହୋଇଲେ ଜନମ। ଆରେ ମହାଭାରତ ଯୁଦ୍ଧରେ ଯାର ଜାତକା ସନ୍ତାନ। ଅମ୍ବା ଅମ୍ବାଳିକା ଯେତେବେଲେ ହରଣ କରିଦେଲେ, ହଁ। ପଣ୍ଡୁ ଆର୍ ଧୃଷ୍ଟରାଷ୍ଟ୍ର ଜନ୍ମ ହେଲେ। ହଁ। ଆର୍ ସେ ମନ୍ତ୍ରୀ ବିଦୁର? ବିଦୁର। ହଁ। ତାହାକେ ବି ହରଣ କଲେ ରେ। ହେ ବିଦୁରକେ ହରଣ କଲେ କା, ତାର ମାକେ ହରଣ। ତାର ମାକେ ହରଣ କଲେ, ବିଦୁର ଜନ୍ମ ହେଲା। ହଁ। ସଖା, ଆରେ ତେଣୁ କରି ମହାଭାରତ ଆରେ ଯୁଦ୍ଧ ଯେ ହୋଇଲା। ଆରେ ସାହିତ୍ୟ ଜ୍ଞାନ ବାବୁରେ ଆରେ କାହାର ଥିଲା? ଜ୍ୟେଷ୍ଠ ଲୋକଟେ ପଚରିଛନ୍ ପ୍ରଶ୍ନ, ତାକର ଆନ୍ସର ଦେଇଦେମା, କେନ ବହିରେ ଅଛେ ଯେ କହିଦେମା। ଆଜ୍ଞା, ଅବିଶ୍ୱାସ ଥିଲେ ଦେଖ, ଏ ହରିଜନ ଆଦିବାସୀ, ହରିଜନ ଆଦିବାସୀ ପୁରାଣରେ ପାଇବୁ। ବେଶ, ବେଶ। ସଖା, ହଁ। ଆରେ ଅବିଶ୍ୱାସ ଥିଲେ ଦେଖ ହରିଜନ ହୋ ପୁରାଣ। ଆର୍ ବଶିଷ୍ଠ ଋଷି ଘୋଷେଣୀ ଦିବା ହୋଇଛନ୍ ନିପୁଣ। ସଖା, ଆଜ୍ଞା କହୁଥିଲେ ଛାନ୍ଦ କି ତ୍ରିପଟା କି ଉଡ଼ସି କି କାଣା ଗୁଟେ ନାଇଁ ଜାନିକରି ଆଜ୍ଞା ବୋଲୁଥିଲେ। ହଁ, ହଁ। ଗୁଟେ ହାତେ ନାଇଁ ବାଜେ ତାଲି ରେ ସରଗ ମଲି। ତେତେଲ ପତ୍ର କେନେ ହେବା ଖଲି ବଏଲା। ଆଜି ଆମେ ଯଦି ଦୂତୀକେ ନାଇଁ ଡାକମା, ଆମର କୌଣସି କାମ ସିଦ୍ଧି ନାଇଁ। ରାଇଟ। ଏକ ନମ୍ବର କଥାଟେ କହିଲୁ ବିଲା। ଦୂତୀକେ ଡାକ ଦେମା। ଡାକ, ଡାକ। ଆଜ୍ଞା କହିଥିଲେ ଗୁଟେ ଛାନ୍ଦ କିମ୍ବା ଗୁଟେ ଓଡ଼ଶୀଟେ ଗାଇବ ବୋଲି। ହଁ, ହଁ। ଆସ, ଆସ ଦୂତିକା ଗୋ। क्या बात ବିଲା। ଏ ଆସ ଝଟତି, ଆସ ଝଟତି, ଆସ ଝଟତି। ଏ ତୁମେ ନାଇଁ ଆସିଲେ ଦୂତୀ, ବୁଡ଼ିଲା ଗତି, ବୁଡ଼ିଲା ଗତି, ବୁଡ଼ିଲା ଗତି। ଟିକେ ପଛେ ନାଇଁ ଦେଖାର ମୋର୍ କଥା କହ ବୋଲୁଛନ୍। କହ। ବଡ଼ା ଜ୍ଞାନୀ ଦେଖେ ହେସୁ ବୁଆ। ଆରେ ବେଟା, ମୁଇଁ ତୋତେ ଜ୍ଞାନୀ ବଏଲି ନା ମୋର୍ ମନେ। ତୁଇ ଜ୍ଞାନୀ ବଏଲୁ ତୋର୍ ମନେ। ବୁଆ, କିଏ ୟୁଟ୍ୟୁବରଟେ ଆସିଗଲା କି ନି? ଆର୍ ଟିକେ ଦେଖେଇ ଦେଲା ବୋଲେ, ମୁଇଁ ଚଣ୍ଡାଲ ନାଗ, ଦଣ୍ଡ ଜ୍ଞାନୀ ଚଣ୍ଡାଲ ନାଗ। କହ ଏଛେନ୍ ପଚରଉଛନ୍ ବୋଲେ। ସଖା। ହଁ। ଆଜ୍ଞା ପ୍ରଶ୍ନ କରିଛନ୍। କାଁ ବୋଇଲେ? ଯେ ବ୍ରହ୍ମା ବିଷ୍ଣୁ ଶିବକେ ଆଦି ମାତା ଅଭିଶାପ ଦେଇଥିଲେ। ହଁ। ମୁକ୍ତି କେଭେ ପାଇଛନ୍? କେବେ ମୁତରି ହେଲେ କହ। ଶିବ ଆଦି ମାତାକେ ହରଣ କଲେ। ହଁ। ବ୍ରହ୍ମା ଆର୍ ବିଷ୍ଣୁ ଯେତେବେଲେ କହିଦେଲେ, ହଁ। ତିନି ଜଣକେ ଅଭିଶାପ ଦେଇଦେଲେ। ହଁ, ହଁ। ଯେ ବ୍ରହ୍ମାକେ କହିଲେ ତୁଇ ଅପୂଜା ଥା। ବିଷ୍ଣୁକେ କହିଲେ ଜନି ଜନ୍ମ ହ। ବେଶ। ଇମାନେ ମୁକ୍ତି କେଭେ ପାଇଲେ? ହଁ। ସଖା। ଆର୍ ଶିବକେ ବୋଇଲେ ତୁଇ ସବୁଦିନ ଏନ୍ତା ହେଇକରି ବସି ଯା ବୋଇଲେ। କହିଦେମା। ହଁ, କେଭେ ଜନମ ନି ହେବୁ ବୋଇଲେ। ଟିକେ ସର୍ଟକଟରେ କହିଦେମା। ହଁ, ସର୍ଟକଟରେ। ଟାଇମ ତ ଆର୍ ନାଇଁ ନ। ନାଇଁ, ନାଇଁ, ସକାଲ ନି ପାଏ ବୋଲଛୁ କା? ହଁ। ନା ରେ ବେଟା, ଗୀତ ସରିଗଲା ତ 2 ବଜେ ବି ଖାମା। କେନ୍ତା? କେନୁ ଆର୍ ଆନମା? ତୁଇ ଗୀତ ଯଦି ସରିଗଲା ବୋଇଲେ ହଲିଆ ଗୀତ ହେଲେ ଗାଇବୁ ଆର୍ ସକାଲ କୁହାବୁ। ସଖା। ହଁ। ଆରେ ଶ୍ରୀ ସତ୍ୟ ଯୁଗରେ ଆଦି ମାତାକୁ ରେ ବାବୁ ବ୍ରହ୍ମା ହରଣ କରିଲେ। ସତ୍ୟ ଯୁଗେ ଆଦି ମାତାକେ ଶିବ ହରଣ କଲେ। ହଁ, ହଁ। ଏ ସମାଜରେ କେନ୍ତା ହେଲା? କେନ୍ତା ହେଲା? ଆରେ ବ୍ରହ୍ମା ବିଷ୍ଣୁ ଶିବ ଆର୍ ସହି ନାଇଁ ପାରିଲ। ଆରେ ନିରାକାରକେ କହିଲେ ପିତା ମୋର। ଶିବ ପ୍ରତିକାର କର। ସଖା, ନିରାକାର ଭଗବାନକେ ବ୍ରହ୍ମା ଆର୍ ବିଷ୍ଣୁ କହିଦେଲେ। ନିରାକାର ଆଦି ମାତା କାଁ ବୋଲୁଛନ୍? କାଁ ବୋଲୁଛନ୍? ଆଗୋ ଆଦି ମାତା, ତୁଇ ମନ୍ଦ କର୍ମ କଲୁ ରେ, ମୋର ଅଭିଶାପ ଘେନ। କ୍ୟା ବାତ? ତୁଇ ମୋର ପତ୍ନୀ ହେଇକରି, ହଁ, ମୋର ପୁଅର ସାଙ୍ଗେ ତୁଇ ରମଣ କଲୁ। ତୁଇ ପଶୁ ହେଇକରି ଜନମ ହବ। ଜନମ ହବ ବୋଇଲେ। ସେ କେନ୍ ପଶୁ ହେଇକରି ଜନମ ହେଲେ? କେନ୍ ପଶୁ? ମାତା ରୂପେ ହେବୁ ଜନ୍ମ ଆଦି ମାତା। ଗୋମାତା ରୂପେ ହେବୁ ଜନ୍ମ। ସଖା, ଆଦି ମାତାକେ ଗୋମାତା ହେଇକରି ଜନ୍ମ ହବ ବୋଇଲେ। ଆଦି ମାତା ବ୍ରହ୍ମାକେ ଆର୍ ବିଷ୍ଣୁକେ ଅଭିଶାପ ଦେଲେ। ରେ ବିଷ୍ଣୁ, ରେ ବ୍ରହ୍ମା, ମୋର କଥା ତମେ ତମର ପିତାକେ କହିଦେଲ। କହିଦେଲ। ଆର୍ ତମକେ ମୁଇଁ ଅଭିଶାପ ଦେମି। ହଁ, ହଁ। କାଁ ବୋଲିକରି ଅଭିଶାପ ଦଉଛନ୍? ଆରେ ବିଷ୍ଣୁ, ତୁଇ ମନ୍ଦ କର୍ମ କଲୁ ରେ, ମୋର ଅଭିଶାପ ଘେନ। ଆରେ ଚାରି ଯୁଗରେ ତୁଇ ଆର୍ ଜନି ଜନ୍ମ ହେବୁ। ଆର୍ ଜନି ବାଟେ ହେବୁ ଜନ୍ମ ନାରାୟଣ। ଜନି ଗର୍ଭେ ହେବୁ ଜନ୍ମ। ବିଷ୍ଣୁକେ ତୁଇ ଜନି ଜନ୍ମ ହ ବୋଇଲେ ଚାରି ଯୁଗେ ବୋଇଲେ। ଚାରି ଯୁଗେ। ଆର୍ ବ୍ରହ୍ମାକେ କହେଲେ, ହଁ, ତୁଇ ମୋର୍ ବଡ଼ ପୁଅ ହେଇକରି ମୋର୍ କଥା କହିଦେଲୁ। ତୋର୍ ବୁଆକେ ଯାଇକରି କହେଲୁ। ତତେ ବି ଅଭିଶାପ ଦେମି। ଦେମି ବୋଇଲେ। ଆରେ ବ୍ରହ୍ମା ତୁଇ ରେ ମୋର, ଆରେ ବ୍ରହ୍ମା ତୁଇ ରେ ମନ୍ଦ କର୍ମ କଲୁ ରେ, ମୋର ଅଭିଶାପ ଘେନ। ଆରେ ଚାରି ଯୁଗରେ ତୁଇ ଆର ଅପୂଜା ରହେବୁ। ଆରେ ଚାରି ଯୁଗରେ ତୁଇ ଅପୂଜା ରହେବୁ। ତୁଇ ଆଜି ଦିନୁ ଭୁକେ ଥା ବୋଇଲେ। ହଁ। ଆରେ ଭୁକେ ଶୋଷେ ଯାଉ ଦିନ ରେ ବ୍ରହ୍ମା, ଭୁକେ ଶୋଷେ ଯାଉ ଦିନ। ବ୍ରହ୍ମା ମୁଡ଼ିଆ ମାଇଲେ, ମା, ମୁଇଁ ଯଦି ଭୁକେ ଶୋଷେ ରହେମି, ହେମି, କେନ୍ତା କରି ମୁକ୍ତି ପାଇମି କହ। ବେଶ, ବେଶ। ଇ ସମାଜରେ ଆଦିମାତା କହୁଛନ୍ ବ୍ରହ୍ମାକେ। ହଁ। ତୁଇ ପୁରୁଷ ରୂପରେ ପୂଜା ନାଇଁ ପାଇପାରୁ। ନାଇଁ ପାଇପାରୁ। କେବଳ ନାରୀ ରୂପେ ପୂଜା ପାଇବୁ। ହଁ, ତୁଇ ନାରୀ ନିନ୍ଦା କଲୁ, ତୁଇ ଜନି ନିନ୍ଦା କରୁଛୁ ତୁଇ, ହେ, ନାରୀ ଜନ୍ମ ନେବୁ ବୋଇଲେ। ବ୍ରହ୍ମାକେ। ହଁ। ଏ ସେ କେନ୍ ନାରୀ ହେଇକରି ଜନ୍ମ ହେଲା କହ ତ? ହଁ? ଏନ୍ତା ମହାଦେବୀ ତ ହେଇଥିବା ନା ହୋ। ସଖା, ହଁ। ଆରେ ସତ୍ୟ ଯୁଗ ଯାଇ ତ୍ରେତୟା ଆସିବ ରେ, ଦ୍ୱାପର ଯୁଗ ହୋଇବ। ବ୍ରହ୍ମା କିଏ ଜନ୍ମ ହେଲେ? ଆରେ ଯଶୋଦାର ଗର୍ଭରେ ତୁଇ ସୁଭଦ୍ରା ନାମରେ। ଆରେ ତୁଇ ଯଶୋଦାର ଗର୍ଭରେ ତୁଇ ସୁଭଦ୍ରା ନାମରେ। ସୁଭଦ୍ରା ହେଇକରି ଜନ୍ମ ହୋ ବୋଇଲେ। ହଁ, ହଁ। ଆରେ ଅର୍ଜୁନର ପତ୍ନୀ ହେବୁ କଳି ଯୁଗେ। ଭାଇ ସାଙ୍ଗେ ମିଶାଇବୁ। ବ୍ରହ୍ମା ମୁଡ଼ିଆ ମାଇଲେ, ମୁଇଁ ଯଦି ନାରୀ ରୂପ ହେମି, ପୁରୁଷ ହେଇଛେ, ମୋର୍ ଜୀବନ ବେକାର ହେଇଗଲା ଗୋ ମା ବୋଇଲେ। କେନ୍ତା କରି ବେକାର ହେବା? ଯେନ୍ତା ହେଲେ ତ ଜୀବନଟେ ପାଇଲା ନା ହୋ। ଆଦି ମାତା କହୁଛନ୍ ରେ ପୁଅ, ହଁ। କେବଳ ତୋର ମୁକ୍ତିର୍ ଲାଗି ତୋତେ ନାରୀ ଜନ୍ମ ଦେମି। ବେଶ, ବେଶ। ସୁଭଦ୍ରା ହେଇକରି ଜନ୍ମ ହେବୁ। ଜନ୍ମ ହେବୁ। ଜଗନ୍ନାଥ ବଳରାମ ଯେନ୍ ଦିନେ ମୁର୍ଗ ଯାକେ ଯିବେ। ହଁ। ଚାଣ୍ଡାଳୁଣୀ ବଡ଼ ଘରକେ ଲକ୍ଷ୍ମୀ ଲକ୍ଷ୍ମୀ ଠାକୁରାଣୀ ଯିବେ। ସେ ରାତିରେ ଅନ୍ତର୍ଧ୍ୟାନ ହେଇଯିବ ବୋଇଲେ। ହଁ, ହଁ। ବଡ଼ ଦେଉଲେ ନାହିଁ। ଜଗନ୍ନାଥ ବି ନାହିଁ, ବଳରାମ ବି ନାହିଁ। ଲକ୍ଷ୍ମୀ ବି ନାହିଁ। ଲକ୍ଷ୍ମୀ ବି ନାହିଁ। ହଁ। ସଖା, ହଁ, ହଁ। କେନ୍ତା ହେଇଛେ? କେନ୍ତା? ଆରେ ଜଗନ୍ନାଥ ବଳରାମ, ଆରେ ବାବୁ ମୁର୍ଗ ଆଶାରେ ଗଲେ। ଆରେ ଲକ୍ଷ୍ମୀ ସେହି ଦିନରେ ଚାଣ୍ଡାଳୁଣୀର ଘରେ। ହଁ, ହଁ। ଆରେ ବର ଯାଚି ଦେଉଥିଲେ ରେ ସୁଭଦ୍ରା, ଅନ୍ତର୍ଧ୍ୟାନ ତୁଇ ହୋଇବୁ। ଜଗନ୍ନାଥ ବଳରାମ ମୁର୍ଗ ଯାକେ ଯେତେବେଲେ ଗଲେ, ଲକ୍ଷ୍ମୀ ଚାଣ୍ଡାଳୁଣୀ ଘରକେ ଗଲେ। ହଁ, ହଁ। ସୁଭଦ୍ରା ଇଟାନ ସଜ ବଏଲା। ସଜ ବଏଲା। ଅନ୍ତର୍ଧ୍ୟାନ ହେଇଗଲା। ବେଶ, ବେଶ। ସେ କେନକେ ଅନ୍ତର୍ଧ୍ୟାନ ହେଲା? କେନକେ? ସେ କେବେ ମୁକ୍ତି ପାଉଛେ? ହଁ, ହଁ। ବାବୁରେ, କଳି ଯୁଗରେ ଜୁରୁନ୍ଦା ଗାଦିରେ ରେ କୃପା ସିନ୍ଧୁ ବାବା ହେଲେ। ପୁରୁଷ ରୂପ ହେଲେ ସେ ସୁଭଦ୍ରା। ବେଶ, ବେଶ। କୃପା ସିନ୍ଧୁ ବାବା ହେଲେ। ଯେନ୍ ଦିନେ ଲକ୍ଷ୍ମୀ ଚାଣ୍ଡାଳୁଣୀର ଘରକେ ଯାଚି କରି ବର ଦେବାର ଲାଗି ଯାଇଛନ୍, ଯାଇଛନ୍। ସେ ଦିନ ପଲେଇ ଗଲା ଜୁରୁନ୍ଦା ଧାମକେ। ଅନ୍ତର୍ଧ୍ୟାନ ହେଇଗଲେ। ଅନ୍ତର୍ଧ୍ୟାନ ହେଇଗଲେ। ହଁ। ଆର୍ ସେନେ କୃପା ସିନ୍ଧୁ ନାମରେ ଆରେ ମାଘ ମାସ ଶୁକ୍ଳ ଚତୁର୍ଦ୍ଦଶୀ ଦିନେ। କ୍ୟା ବାତ ରେ ପୁଠି ହଳଦୀ ବିକୁ। ଆରେ ପୁରୁଷ ରୂପେ ପାଇଲେ ସେହି ପୂଜା, ପୁରୁଷ ରୂପେ ପାଇଲେ। ଜଗନ୍ନାଥ ବଳରାମ ଯେତେବେଲେ 12 ବର୍ଷ ପରେ ଲକ୍ଷ୍ମୀକେ ଆନଲେ ବଡ଼ଦେଉଲକେ, ହଁ, ହଁ, ହଁ। ଘଉଡ଼ି ଦେଲେ ଚାଣ୍ଡାଳୁଣୀ ବୋଲି। ହଁ, ହଁ। ଦେଖିଦେଲେ ଯେ ସୁଭଦ୍ରା ବଡ଼ଦେଉଲେ ନାଇଁ। ନାଇଁ ନ। ବଳରାମ କହେଲେ, ମୁଇଁ ସୁଭଦ୍ରାକେ ଖୋଜିମି ବୋଇଲେ। ବେଶ। ସେ ବଳରାମ ବଡ଼ଦେଉଲ ଛାଡ଼ିକରି କେନକେ ଗଲେ କଳି ଯୁଗେ? କେନକେ? ଆରେ କଳି ଯୁଗରେ ସେହି ବଳରାମ ରେ, ଆରେ ମାଳ ବିହାରକେ ଗଲେ। ସଖା, ହଁ, ହଁ। ଦୀକ୍ଷା ଆବରଣ କରିକରି ମାଳ ବିହାରକେ ପଲେଇଲେ। ମାଳ ବିହାରକେ ପଲେଇ ଗଲେ। ଆରେ ନରସିଂହ ବାବାଜୀ ଆର୍ ହୋଇ ବଳରାମ। ଆର୍ କାର୍ତ୍ତିକେ ପୂଜା ପାଇଲେ ଶୁକ୍ଳ ପକ୍ଷରେ ଚତୁର୍ଦ୍ଦଶୀ ଦିନ ଭଲେ। ଲମ୍ବା ଲମ୍ବା ପ୍ରଶ୍ନ ପଚରାବାର ଲାଗି ଟାଇମ୍ ହେଇଯାଉଛେ। କିଛି କଥା ନାଇଁ ବାବୁ। ସଖା, ହଁ। ଜଗନ୍ନାଥ ଚିନ୍ତା କଲେ। ହଁ। ବଳରାମ ପଲେଇ ଗଲେ, ହଁ। ସୁଭଦ୍ରା ପଲେଇ ଗଲା, ମୁଇଁ ବି ଆର୍ ନାଇଁ ରହେ ବୋଇଲେ। କାଁ କରବା ରହବା ଏକଲା? କେନ୍ତା କଲେ? କେନ୍ତା କଲେ? ସଖା, ହଁ, ହଁ। ଆରେ କଳି ଯୁଗରେ ସେହି ଜଗନ୍ନାଥରେ ବଳାସିଂହା ମଠ ଗଲେ। ବଳାସିଂହା ମଠକେ ଗଲେ। ଆରେ ଗୋବିନ୍ଦ ବାବାଜୀ ହୋଇ ସେହି କୃଷ୍ଣ। ଆରେ ଗୋବିନ୍ଦ ଗୋବିନ୍ଦ ବାବାଜୀ ହୋଇ ସେଇ କୃଷ୍ଣ। ଆର୍ ଦୀକ୍ଷା ବରଣ କଲେ ସୁଚରଣ। ବୈଶାଖେ ପୂଜା ପାଇଲେ। ଚୁପ୍ କଲବା। ହଁ। ଆଜ୍ଞା ମାନକେ ଟିକେ ଅବିଶ୍ୱାସ ଲାଗୁଥିବା। ହଁ, ହଁ। ଇ ଜଗନ୍ନାଥ ଆର୍ ବଳରାମ କେନ୍ତା କରି ବଡ଼ଦେଉଲ ଛାଡ଼ିକରି। ବେଶ, ବେଶ। କୃଷ୍ଣକେ କହିଥିଲେ ଜଗନ୍ନାଥ। ହଁ। କୃଷ୍ଣ ଭଗବାନ ଅର୍ଜୁନକେ କହିଥିଲେ, ରେ ଅର୍ଜୁନ, ହଁ। ଆରେ ଯେତେବେଲେ ନୀଳାଚଳ ମୁଇଁ ଛାଡ଼ି କରି ଯିମି। ହୋ, ହୋ। ମୁଇଁ ବଡ଼ଦେଉଲ ଛାଡ଼ିକରି ପଲାମି ବୋଇଲେ। ହଁ, ହଁ। ଅର୍ଜୁନ କହିଥିଲେ, ପ୍ରଭୁ, ତୁମେ ଯଦି ବଡ଼ଦେଉଲ ଛାଡ଼ିକରି ପଲାବ, ଇ ଚଣ୍ଡୀ, ଇ 60 ପଉଟି ଭୋଗ କିଏ ଖାଇବା? କିଏ ଖାଇବା ବୋଇଲେ? କୃଷ୍ଣ ଭଗବାନ କାଁ ବୋଲୁଛନ୍? ହଁ, ହଁ, ହଁ। ଆରେ 60 ପଉଟି ଭୋଗ ଚଣ୍ଡୀ ଚାମୁଣ୍ଡାକେ ଦେମି। ଇ 60 ପଉଟି ଭୋଗ ଚଣ୍ଡୀ ଚାମୁଣ୍ଡା ଖାଇବେ, ଆର୍ ମୁଇଁ ବଡ଼ଦେଉଲେ 60 ପଉଟି ଭୋଗ ନି ଖାଇବି। ନାଇଁ ଖାଏ ବୋଇଲେ। ଅର୍ଜୁନ ପଚରାଲେ, ପ୍ରଭୁ, ହଁ। ତୁମେ ଯଦି ବଡ଼ଦେଉଲ ଛାଡ଼ିକି ପଲାଲେ ଆମେ କଲିଯୁଗେ କେନ୍ତା କରି ଜାନମୁ, କହିଦିଅ ବୋଇଲେ। ବେଶ, ବେଶ। କୃଷ୍ଣ କହୁଛନ୍, ରେ ଅର୍ଜୁନ, ହଁ। ମୁଇଁ ଯେତେବେଲେ ବଡ଼ଦେଉଲ ଛାଡ଼ିକି ପଲାମି, ହଁ। ସମସ୍ତେ ଜାନି ପାରବ ଯେ କୃଷ୍ଣ ଭଗବାନ ଜଗନ୍ନାଥ ଆର୍ ବଡ଼ଦେଉଲେ ନାଇନ ବୋଲି। ନାଇନ ବୋଲି। ସେ କେନ୍ତା ହେଲା? କେନ୍ତା ହେବା? ଆରେ ବଡ଼ଦେଉଲରୁ ମୋର ରେ ଖସିବ ପଥର। ମୁଇଁ ଯେତେବେଲେ ଛାଡ଼ିକି ପଲାମି ବଡ଼ଦେଉଲ, ହଁ। ବଡ଼ଦେଉଲରେ ପଥର ଖସରି ପଡ଼ବା। ଖସରି ପଡ଼ବା। ଆର୍ ଗୁଟେ କଥା ଜାନିଥିବୁ ବୋଇଲେ, ହଁ। ଆରେ ବସିବ ରେ କ୍ରୁଦ୍ଧ ପକ୍ଷୀ ମୋର ଅରୁଣ କୁମର। ଚାନା ଲାଗି ଗୁଟେ ପ୍ରଶ୍ନ ଆସୁଥିଲେ, ସକାଲ କେତେବେଲେ ପାଇବା ଜଣା ବି ନାଇଁ। ଆର୍ କେନ୍ତା ସେ ସରିଯିବା ବୋଲୁଛୁ? ବାପ ସରି, କାଁ କରସୁ? ଆଜିକାଲି କଲି ଯୁଗକେ। କେନର୍ ପ୍ରଶ୍ନ ଆନିକରି କେନ ଥୁଇଦେମି ନି ଜାନବା। ଏଥିର୍ ଲାଗି ତ ମୁଇଁ ତୋତେ ଡରସି। ହଁ। କେନ୍ତା କରି ମୋର୍ ସାଙ୍ଗେ ତୋତେ ଜୁଟେଇ ଦେଲା, ମୁଇଁ ଭାବି ନାଇଁ ପାରୁଛି। କିଏ ଜୁଟାଲା? କିଏ? ସଖା! ଟୁପି ପିନ୍ଧୁ। ଅର୍ଜୁନ ପଚରାଲେ, ହଁ। ପ୍ରଭୁ, ତୁମେ ଯଦି ପଲେଇ ଗଲେ, ହଁ। ଭୂଷଣ୍ଢ କାକ କେନ୍ତା କରବା? କେନ୍ତା କରବା? ବଡ଼ଦେଉଲର ପଥର ତ ଖସରିବା। ହଁ। ଅରୁଣ ଖୁମ୍ବ ତ ବକ୍ର ହେଇଯିବା। ହଁ। ଗୁଦ୍ର ପକ୍ଷୀ ବସବା। ହଁ। ହେଲେ ଭୂଷଣ୍ଢ କାକ କେନ୍ତା କରବା ବୋଲି କୃଷ୍ଣ ଭଗବାନ କହୁଛନ୍, ଆରେ କଳ୍ପ ବଟ ଛାଡ଼ି ଦେବ, ଆର୍ ସେ ଭୂଷଣ୍ଡ କାକ। ଆଚ୍ଛା। ଭୂଷଣ୍ଡ କାକ କଳ୍ପ ବଟ ଛାଡ଼ି କରି କଲି ଯୁଗେ କେନ ଅଛେ ଜାନିଛ? କେନ ଅଛେ? ଆରେ ଜୋରୁନ୍ଦା ଗାଦିର ଡାକେ ରେ ବାବୁ, ଅଲେଖ, ଅଲେଖ। ଢେକାଲ ମାରିର୍ ଭଞ୍ଜା ଭାବିଛେ ମୁଇଁ ବୁଆ। ହଁ। ଅଲଗା ଆଇଲି ବୋଲି। ହଁ। ସଖା, ହଁ, ହଁ। ଇଟା କେନ୍ ବହିରେ ଅଛେ? କେନ୍ ବହିରେ? ବ୍ରହ୍ମା ବିଷ୍ଣୁ ଶିବକେ ବ୍ରହ୍ମାଣ୍ଡ ପୁରାଣରେ ଅଭିଶାପ ଦେଇଛନ୍। ହଁ। ହେଲେ ମୁକ୍ତି କେନ୍ ପୁରାଣରେ ପାଇଛନ୍? କେନ୍ ପୁରାଣରେ? ଆରେ ଅବିଶ୍ୱାସ ଥିଲେ ଦେଖ ରେ ଅଲେଖ ପୁରାଣ। ଏ ଅଲେଖ ପୁରାଣର କଥା କହେ ଚାଣ୍ଡାଲ ଯେ। ଏ ଅଲେଖ ପୁରାଣର କଥା କହେ ଚାଣ୍ଡାଲ ଯେ। ସଖା, ଓଡ଼ଶୀ ଚମ୍ପୁରେ ଡାକିକରି କଲିଜୁଗର ଧୁତିକେ ନେଇ ଆନି ପାରୁ। ଦ୍ୱାପର ଯୁଗର ଦୂତୀ ରେ ଡାକବୁ। କଲି ଯୁଗିଆ ଦୂତୀ। ଏଟା କଲି ଯୁଗର ଦୂତୀ। ଏବର ଡାକଟେ ଡାକ ଦେମା। ଏ ମୁଇଁ ତ ଡାକୁଛେ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ସଖା, ମୁଇଁ ତ ଡାକୁଛେ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ରାଧା ଲାଗି ଧନ ଯିବା ମୋର ଜୀବନ ଯିବା, ମୋର ଜୀବନ ଯିବା, ମୋର ଜୀବନ। ହଁ। ରାଧା ଲାଗି ମତେ କେନ୍ତା ଲାଗୁଛେ ଜାନିଛୁ କାଁ? ଏ ମା, ତତେ ଯେନ୍ତା ଲାଗୁଛେ, ମତେ ବି ହେନ୍ତା ଲାଗୁଛେ। ମତେ ମା ବୋଲୁଛ? ମା ବୋଇଲି? ଏ ବୁଆ ବୋଇଲି। କାଁ ହେଲା କହନି ଯେ? ଆଜ୍ଞା। କାଁ ହେଲା, ମା ବୋଇଲେ ହେଲେ ନା ହୋ? କୃଷ୍ଣ ତ ନାରୀ ବେଶ ହେଇଥିଲେ। କାଁଥିର୍ ଲାଗି ଡାକିଛୁ ତାର୍ ବିଷୟରେ ବୁଝ। ନାଇଁ, ନାଇଁ, ତାକୁ କାଁଥିର୍ ଲାଗି ଡକା ହେଇଛେ, ସେ ବିଷୟରେ ବୁଝ। କାଁଥିର୍ ଲାଗି ଡାକିଛନ୍ ଯେ ହେ ହିସାବରେ ପଦେ କହ। ସଖା, ହଁ। ଆର୍ ରାଧା ଲାଗି ଧନ ଯାଉ ମୋର ଜୀବନ ଯାଉ, ଜୀବନ ଯାଉ ମୋର ଜୀବନ। ମୋର ତ କର ଦିଗ ଛାତି ଗୋ, ଆସ, ଆସ ମୋର। ଏ ମୁଇଁ ଡାକୁଛେ ଶ୍ରୀପତି ଗୋ, ଆସ, ଆସ ମୋର। ସଖା, ଆଜ୍ଞା ପ୍ରଶ୍ନ କରିଛନ୍, ଅଁ ଅକ୍ଷର କେନ୍ତା କରି ଜନ୍ମ ହେଲା? ହଁ, କହ। ଆର୍ ଗୁଟେ ଆଜ୍ଞା କହିଛନ୍, କାଁଥିର୍ ଲାଗି ଆଇଛ? ହଁ। ଆଜ୍ଞା, ଆମେ ଗଣେଶ ପୂଜା ବୋଲିକରି ଆଇଛୁ। ଦୂତୀ ଆସୁ, ଗଣେଶର କେନ୍ତା କେନ୍ତା ପ୍ରଶ୍ନ ଉତ୍ତର ମାନେ କେଭେ ନି ଶୁଣିଥିବ। ଆମେ ଗଣେଶ ପୂଜା ଉପଲକ୍ଷେ ଆଇଛୁ, କିନ୍ତୁ ଟାଇମ ଜାନିକରି ଦୌଡ଼ କରବାର ଅଛି। ଆପଣ ତ ଜାନିଛ ଆଜ୍ଞା, ମୁଇଁ ମେଜ୍ ନାଚସି, ମୁଇଁ 5 ଦିନ ହେଲେ ବି ଚାଲିଥିସି। ସଖା,